Happy New Year. Happy New Year. Happy show hello friends ମାନେ, ଆଜି ଆମେ ଏନ୍ତା new year status video editing ଶିଖ୍ମା। ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ତାର୍ ଆଗରୁ ଭିଡିଓକେ ଲାଇକ୍ ନି କରବାର୍ ତାହେଲେ ବେଲେ ଭିଡିଓକେ ଲାଇକ୍ କରିଦେଉନ୍, ଆର୍ ଚ୍ୟାନେଲ୍ ନୂଆ ହେଇକରି ଆସିଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ଘଣ୍ଟି ବଟନ୍କେ ଅନ୍ ନ ରଖି ନଉନ୍। ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ପହଲା ଫ୍ରେଣ୍ଡସ୍ ମାନେ, ଆପଣ କାଣା କରିବେ, କାଇନ୍ ମାଷ୍ଟର ଆପ୍ଟାକେ ଓପନ୍ କରିଦେବେ, ନି ନ ବେଲେ ଆପଣ ସିଧା ପ୍ଲେ ଷ୍ଟୋର୍ ନୁ ଯାଇକରି ଡାଉନଲୋଡ୍ କରି ଆନୁନ୍। ତାପରେ ଦେଖୁନ୍, କ୍ରିଏଟ୍ ନ୍ୟୁକେ ସିଲେକ୍ଟ କରିବେ ଆଉ ଇନ 16.9 ପ୍ରୋଜେକ୍ଟକେ ସିଲେକ୍ଟ କରି କରି ନେକ୍ସଟ କରିଦେବେ। ତାପରେ ଦେଖୁନ୍, ଆପଣଙ୍କର ମିଡ଼ିଆଟା ଓପନ୍ ହେଇଯିବା। ତ ଆପଣ ଗୁଟେ PNG ଫଟୋକେ ଆଡ଼୍ କରିଦେବେ। ଆଉ ମୁଇଁ ଇଥିନ୍ ଯେତେ PNG photo, ଯେତେ ବି ଇଥିନ୍ ମୁଇଁ ଫଟୋ ମାନେ ଆଡ଼୍ କରମି, ସେଥିନର ଲିଙ୍କ୍ ଆପଣଙ୍କୁ ଡେସ୍କ୍ରିପସନ୍ ନ ଦେଖବାର୍ ଲାଗି ମିଲିଯିବା। ତ ଆପଣ ହେଟା ଆଡ଼୍ କରି କରି ଆପଣଙ୍କୁ ଭିଡିଓ ଯେତେ ସେକେଣ୍ଡ ବନାବାର ଅଛି, ଯେତେ ସେକେଣ୍ଡର ଭିଡିଓ, ସେତେ ସେକେଣ୍ଡ ଇଟା କରି କରି ରାଇଟ୍ କରିଦେବେ। ଆଉ ଫାଷ୍ଟକେ ଆଇବେ, ତାପରେ ଲେୟରକେ ଯିବେ ଆଉ ମିଡ଼ିଆକେ ଯିବେ। ଆଉ ଆର୍ ଗୁଟେ ଫଟୋକେ ଆପଣ ଇନ କାଣା କରବେ, ଆଡ଼୍ କରିଦେବେ। ତ ଦେଖୁନ୍, ମୁଇଁ ସେ ଫଟୋକେ ଆଡ଼୍ କରିଦେନି। ଆଡ଼୍ କରି ସାରିଲା ପରେ ସେଟାକେ ବି ଆମେ ଏତ୍କିରିଆ କରି କରି ଇନ ରଖିଦେମା ଆଉ ଇତାର ଲେନ୍ଥକେ ବି ଆମେ ଲାଷ୍ଟ ତକ୍ ବଢ଼େଇଦେମା। ତ ଦେଖୁନ୍, ତାପରେ ରାଇଟ୍ କରିଦେମି। ତାପରେ ଫେନି ଫାଷ୍ଟକେ ଆମା, ଲେୟରକେ ଯିମା ଆଉ ମିଡ଼ିଆକେ ଯିମା ଆଉ ଆର୍ ଗୁଟେ ଯେନ୍ଟା ବର୍ଡର ସେ ଫଟୋରେ ଲଗାବାର୍ ଲାଗି ସେ ବର୍ଡରର ଟାକେ ଆମେ କାଣା କର୍ମା, ଆଡ଼୍ କରିଦେମା। ତ ଦେଖୁନ୍, ସେଟା ଏନ୍ତା ହିସାବେ ସେଟାକେ ଆମେ ଇନ ରଖିଦେମା ଆଉ ଏଟାକେ ବି ଆମେ କାଣା କର୍ମା, ଲାଷ୍ଟ ତକ୍ ବଢ଼େଇଦେମା। ତାପରେ ଆମେ ଯିମା ଥ୍ରୀ ଡଟ୍କେ ଆଉ ଇନୁ ତାର୍ ଡୁପ୍ଲିକେଟ୍ଟେ ଆମେ ଇନ ବନେଇଦେମା। ଆଉ ତାର୍ ଡୁପ୍ଲିକେଟ୍ଟାକେ ଆମେ ଆନ୍ମା ଆଉ ଟିକେ ଜଷ୍ଟ ଇତାରନୁ ସାନ୍ କର୍ମା ଆଉ ସେଟାକେ ବି ଆମେ ଇନ ଏନ୍ତା କରି କରି ରଖିଦେମା, ରାଇଟ୍ କରିଦେମା। ତାପରେ ଆମେ ଫାଷ୍ଟକେ ପଲେଇ ଆମା, ଲେୟରକେ ଯିମା, ମିଡ଼ିଆକେ ଯିମା, ଯେନ୍ ଫଟୋ ଆଡ଼୍ କରବାର୍ ଅଛି ସେ ଫଟୋଟାକେ ଆପଣ କାଣା କରବେ, ବୋହି ଆନବେ। ତ ମତେ ଇ ଫଟୋ ଗୁଟେ ଯେନ୍ଟା କି ଆଡ଼୍ କରବାର୍ ଅଛି, ତ ମୁଇଁ ଇ ଫଟୋଟେ ବୋହି ଆନ୍ନି। ତାପରେ ଦେଖୁନ୍, ଫଟୋକେ ପହଲା ଏନ୍ତା ହିସାବେ ରଖିନେବେ ଇନ। ଦେଖୁନ୍, ଟିକେ ଆପଣଙ୍କର ହିସାବେ, ବେସ୍ ଏନ୍ତା ହିସାବେ ଇନ ଫଟୋକେ ରଖିନେବେ। ଆଉ ସ୍କ୍ରଲ୍ କରବେ, ଇନ ଦେଖୁନ୍, କ୍ରପିଂର ଅପସନ୍ ମିଲିଯିବା, ଏଟାକେ ଏନ୍ତା କରି କରି କ୍ରପ୍ କରିଦେମା। ତ ଦେଖୁନ୍, ଏନ୍ତା କରି କ୍ରପ୍ କରିଦେମା, ଇଆଡ଼ୁ ବି ଟିକେ ଆମେ ଏନ୍ତା କରି କ୍ରପ୍ କରିଦେମା, ରାଇଟ୍ କରିଦେମା, ଆଉ ଇଟାକେ ବି ଆମେ ଲାଷ୍ଟ ତକ୍ ବଢ଼େଇଦେମା ଆଉ ରାଇଟ୍ କରିଦେମା। ତାପରେ ଦେଖୁନ୍, ଆମେ ଯେନ୍ ଇ ଯେନ୍ ଦେଇଛୁଁ, ଇଟା କ୍ଲିକ୍ କର୍ମା, ସେ ବର୍ଡରର ଫଟୋ ସାଇଡ୍ ସାଇଡ୍କେ ଯେନ୍ ବର୍ଡର ଦିଆହେଇଛେ, ସେଟା କ୍ଲିକ୍ କର୍ମା, ଆର୍ ଥ୍ରୀ ଡଟ୍କେ ଯିମା, ଆରୁ ଇନ ଦେଖୁନ୍, ବ୍ରିଙ୍ଗ ଟୁ ଫ୍ରଣ୍ଟକେ ସିଲେକ୍ଟ କରିଦେନା ପରେ ଦେଖୁନ୍, ଏନ୍ତା ହେଇଯିବା ଆମର୍ ଫଟୋଟା। ତାପରେ ଆମେ କାଣା କର୍ମା, ଫେନି ଫାଷ୍ଟକେ ଆମା, ଲେୟରକେ ଯିମା ଆରୁ ମିଡ଼ିଆକେ ଯାଇକରି ଆର୍ ଗୁଟେ ଫଟୋକେ ଆମେ ବୋହି ଆନ୍ମା। ତ ଦେଖୁନ୍, ମୁଇଁ ଆର୍ ଗୁଟେ ଫଟୋକେ ଇନ ବୋହି ଆନିଛେଁ। ତ ଦେଖୁନ୍, ସେ ଫଟୋଟା ଗୁଟେକେ ବି ମୁଇଁ ଏନ୍ତା ବୋହି ଆନ୍ନି। ତାପରେ ଟିକେ ଏନ୍ତା ସାନ୍ କରିଦେମା ଆଉ ଏନ୍ତା କରି କରି ଇନ ଏନ୍ତା ରଖିଦେବେ। ଫେନି ଇନ କ୍ରପିଂକେ ଯିବେ ଆଉ ଇଟାକେ ବି ଏନ୍ତା ଇ ବଉଁଶ ଏତେ ଦୂରୁ କ୍ରପିଂ କରିଦେବେ। ଯେନ୍ତା କି ମୁଇଁ କ୍ରପିଂ କରିଛେଁ, ଦେଖିପାରୁଥିବେ। ଏନ୍ତା କ୍ରପିଂ କରି କରି ଇଟାକେ ବି ଲାଷ୍ଟ ତକ୍ ବଢ଼େଇଦେମା ଆର୍ ରାଇଟ୍ କରିଦେମା। ଆଉ ଫେନି ଆମେ ଇଟା କ୍ଲିକ୍ କର୍ମା ସେ ବର୍ଡରକେ ବଉଁଶର, ଆଉ ଥ୍ରୀ ଡଟ୍କେ ଯିମା ଆରୁ ସିଧା ଇନ ବ୍ରିଙ୍ଗ ଟୁ ଫ୍ରଣ୍ଟକେ ସିଲେକ୍ଟ କରିଦେମା ଆରୁ ରାଇଟ୍ କରିଦେମା ବୋଲେ ଦେଖୁନ୍, ଏନ୍ତା ହେଇଗଲା। ତାପରେ ଆମେ କାଣା କର୍ମା, ଲେୟରକେ ଯିମା ଆରୁ ମିଡ଼ିଆକେ ଯିମା ଆରୁ ଆର୍ ଗୁଟେ ଯେନ୍ ଫଟୋ ଆପଣମାନଙ୍କୁ ଆଡ଼୍ କରବାର୍ ଅଛେ, ସେ ଫଟୋଟାକେ ଆପଣ ବୋହି ଆନବେ। ତ ଦେଖୁନ୍, ମତେ ଇ ଫଟୋ ଗୁଟେକେ ଆଡ଼୍ କରବାର୍ ଅଛେ ବୋଲେ ମୁଇଁ ଇ ଫଟୋଟାକେ ବୋହି ଆନମି। ତ ଦେଖୁନ୍, ଇ ଫଟୋକେ ଆପଣ ଆନି ସାରିଲା ପରେ ଦେଖୁନ୍, ଆପଣ ଇଟା ଇତାର ଲେନ୍ଥକେ ଲାଷ୍ଟ ତକ୍ ବଢ଼େଇ ଦେବେ। ଆରୁ ଇ ଫଟୋକେ ଆମେ କାଣା କର୍ମା, ଦେଖୁନ୍, ଫାଷ୍ଟ ଇ ଫଟୋକେ ଆମେ ଏତ୍କି ଦୂରକେ ବୋହି ଆନମା ଇନୁ, ଆରୁ ରାଇଟ୍ କରିଦେମା, ଆର୍ ଫାଷ୍ଟକେ ପଲେଇ ଆମା ଆମେ, ଆରୁ ଫଟୋକେ ଫେନି କ୍ଲିକ୍ କର୍ମା, ଆର୍ ଚାବି ନକେ ଯାଇକରି ଇ ତଲେ ଏନ୍ତା ସ୍କ୍ରଲ୍ କରିଦେମା ଇ ମୁଡ଼ସାକେ, ଆରୁ ଫଟୋକେ ବୋହି ଆନମା। ଏଟା ଫାଷ୍ଟ ପୋଜିସନ୍ଟା ହେଇଗଲା। ତାପରେ ଆମକୁ ଲାଷ୍ଟ ଫଟୋକେ କେନ ରଖବାର୍ ଅଛେ, ଇନ ରଖବାର୍ ଅଛେ ଲାଷ୍ଟକେ, ବଲେ ଇନକେ ଏନ୍ତା ବୋହି ଆନମା, ଆରୁ ରାଇଟ୍ କରିଦେମା। ଦେଖୁନ୍, ଆମର୍ ଫଟୋଟା ଏନ୍ତା ହେଇକରି ପଲେଇ ଆଇବା। ତାପରେ ଆମେ ଯିମା ଲେୟର୍କେ, ଲେୟର୍କେ ଗଲା ପରେ ମିଡ଼ିଆକେ ଯିମା, ଆରୁ ଆର୍ ଗୁଟେ PNG ଫଟୋକେ ଆମେ ଆଡ଼୍ କରିଦେମା। ତ ଦେଖୁନ୍, ସେଟା ହଉଛେ କିଛି ଏନ୍ତାର ଗୁଟେ, ଦେଖିପାରୁଥିବେ, ଏଟା ହଉଛେ ଗୁଟେ ଖମା ହେ। ସେ ଖମାକେ ଆମେ, ଖମା ଗୁମା ଜାଣା ବି ହଉ, ତ ଦେଖୁନ୍, ସେଟାକେ ଆମେ ଏନ୍ତା କରି କରି ଇନ ବି ରଖିଦେମା। ତ ଦେଖୁନ୍, ଇନ ମୁଇଁ ଏନ୍ତା ରଖିଦେନି। ତାପରେ ଇଟାକେ ବି ଲାଷ୍ଟ ତକ୍ ଏନ୍ତା ବଢ଼େଇ ଦେମା ଆରୁ ରାଇଟ୍ କରିଦେମା। ତାପରେ ଫେନି ଆମେ ଫାଷ୍ଟକେ ପଲେଇ ଆମା, ଲେୟରକେ ଯିମା, ମିଡ଼ିଆକେ ଯିମା, ଆର୍ ଗୁଟେ ଆମର ଯେନ୍ଟା ମେନ୍ PNG photo, ସେଟାକେ ଆମେ କାଣା କର୍ମା, ଇନ ଆଡ଼୍ କରିଦେମା। ତ ଦେଖୁନ୍, ସେଟା ହଉଛେ ହ୍ୟାପି ନ୍ୟୁ ଇୟର୍ 2022। ହଁ, ଇ ଫଟୋକେ ଆମେ କାଣା କର୍ମା, ଇନ କିଛି ଏନ୍ତା କରି କରି ରଖିଦେମା। ଦେଖିପାରୁଥିବେ, ଏନ୍ତା ରଖିଦେଇ ସାରିଲା ପରେ ଇଟାକେ ବି ଆମେ ଲାଷ୍ଟ ତକ୍ ବଢ଼େଇଦେମା ଆରୁ ରାଇଟ୍ କରିଦେମା। ଫେନି ଆମେ କାଣା କର୍ମା, ଲେୟରକେ ଯିମା ଆଉ ମିଡ଼ିଆକେ ଯିମା ଆର୍ ଗୁଟେ PNG କେ ଆଡ଼୍ କରିଦେମା, ଯେନ୍ଟା କି ଏନ୍ତା ଫୁଲ୍ ଅଛେ, ଫୁଲ୍ ଗଛ୍, ସେଟାକେ ଏନ୍ତା କରି କରି ଦେଖୁନ୍, ଏନ୍ତା କରି କରି ଆମେ ଇନ ଏତ୍କିରିଆ କରି କରି ଆମେ ଇନ କାଣା କର୍ମା, ଏନ୍ତା କରି ରଖିଦେମା। ତାପରେ ଆମେ ଯିମା ଥ୍ରୀ ଡଟ୍କେ, ଆଉ ଇତାର୍ ଆର୍ ଗୁଟେ ଡୁପ୍ଲିକେଟ୍ ଆନ୍ମା, ଆର୍ ସେଟାକେ ବି ଆମେ ଏନ୍ତା କରି କରି ଲଗେଇଦେମା, ଆର୍ ଇଟା ମନକୁ ବି ଆମେ ଲାଷ୍ଟ ତକ୍ ବଢ଼େଇଦେମା। ତ ଦେଖୁନ୍, ଲାଷ୍ଟ ତକ୍ ବଢ଼େଇ ସାରିଲା ପରେ ଇଟା ଆମରଟା ପୁରା ହେଇଗଲାନ। ତାପରେ ଆମେ କାଣା କର୍ମା, ଇନ ଆର୍ ଗୁଟେ ଜିନିଷ୍, ଯେନ୍ଟା ଲାଷ୍ଟ ଜିନିଷ୍ଟେ ଆମକୁ ଦେବାର୍ ଅଛେ, ଲେୟରକେ ଯିମା ଆର୍ ମିଡ଼ିଆକେ ଯିମା ଆରୁ ସେ ଭିଡ଼ିଓକେ ଆମେ କାଣା କର୍ମା, ଇନ ଆଡ଼୍ କରିଦେମା। ତ ଦେଖୁନ୍, ସେ ଭିଡ଼ିଓ ଗୁଟେ ହଉଛେ ଏନ୍ତାରା। ତ ଦେଖୁନ୍, ସେ ଭିଡ଼ିଓକେ ଆମେ ଆଡ଼୍ କରିଦେମା ଆଉ ଏନ୍ତା ଉଲ୍ଟେଇ ଦେମା, ଜଷ୍ଟ ଉଲ୍ଟେଇ ଦେମା ଆରୁ ଇନ ଯେନ୍ କଇଁଚିର୍ ସାଇଡ଼୍କେ ଦେଇଛେ ସେଟାକେ କ୍ଲିକ୍ କର୍ମା ଆର୍ ଇଆଡ଼େ ଯେନ୍ ଚାରକୁଟିଆରେ ଦେଇଛେ ସେଟାକେ କ୍ଲିକ୍ କରିଦେମା ବୋଲେ ଇଟା ଫୁଲ୍ ସ୍କ୍ରିନ୍ ହେଇଗଲା। ତାପରେ ଇଟାକେ ଆମେ ରାଇଟ୍ କରିଦେମା ଆର୍ ଇଟାକେ କ୍ଲିକ୍ କର୍ମା ଆରୁ ଇ ଯେନ୍ ବ୍ଲାକ୍ କଲର୍କେ ହଟାବାର୍ ଲାଗି ହେଲା ଇନ ସ୍କ୍ରଲ୍ କର୍ମା। ଦେଖୁନ୍, ଇନ ବ୍ଲେଣ୍ଡିଂର ଅପସନ୍ଟେ ମିଲିଯିବା, ଦେଖିପାରୁଥିବେ। ବ୍ଲେଣ୍ଡିଂର ଅପସନ୍କେ କ୍ଲିକ୍ କରି କରି ଇନ ସ୍କ୍ରିନ୍ କରିଦେମା ଆର୍ ଇଟାକେ ରାଇଟ୍ କରିଦେମା। ତାପରେ ଦେଖୁନ୍, ଆମର୍ ଇଟା ହଟିଗଲା। ତ ଇଥିନ୍ କାଣା ଅଛେ, ଗାନା ଭି ଆଡ଼୍ ଅଛେ ନ, ଇ ଯେନ୍ ଟେମ୍ପଲେଟ୍ରେ ଇଥିନ୍ ଗାନା ଭି ଆଡ଼୍ ହେଇଛେ ନ। ଆପଣଙ୍କୁ ଇ ଗାନା ରଖବାର୍ ଅଛେ ବୋଲେ ବି ରଖବେ, ନି ହେଲେ ଆପଣ ଯଦି ବି ଇନ ଅଲଗା ଗାନା ଆଡ଼୍ କରବାର୍ ଲାଗି ଚାହୁଁଛନ୍ ବୋଲେ ଇଟାକେ କ୍ଲିକ୍ କରବେ ଆଉ ପହଲା ସାଉଣ୍ଡ ନକେ ଯାଇକରି ଇତାର୍ ସାଉଣ୍ଡଟା କମ୍ କରିଦେବେ। ତ ଆମେ ଇନ ଆଡ଼୍ ନି କରୁନ ଅଲଗା ଗାନା, ତ ଇଟା ଆମେ ରଖମା ସାଉଣ୍ଡକେ ଆଉ ରାଇଟ୍ କରିଦେମା। ତ ଦେଖୁନ୍, ଭିଡ଼ିଓ ଟିକେ କେନ୍ତା ହେଇଗଲା। आप सभी को नए साल की हार्दिक शुभकामनाएं। Happy New Year. Happy New Year. Happy New Year. ତ ଦେଖିପାରୁଥିବେ, ଆମର୍ ଭିଡ଼ିଓଟା କେତେ ଭଲରେ ହେଇଗଲାନ। ତ ଆମକେ ଇ ଭିଡ଼ିଓକେ ଏକ୍ସପୋର୍ଟ କରବାର୍ ଲାଗି ହେଲେ ଆମେ କାଣା କର୍ମା, ଉପର ଆଡ଼େ ଦେଖୁନ୍, କର୍ଣ୍ଣରରେ ଗୁଟେ ଦେଇଛେ ଯେନ୍ଟା କି ଏରୋର ଅପସନ୍, ସେଟାକେ କ୍ଲିକ୍ କରିଦେମା ଆରୁ ଇନ ସେଭ୍ କିମ୍ବା ଏକ୍ସପୋର୍ଟ ଆପଣଙ୍କର ଥିନ୍ ଦେଇଥିବା, ତ ସେଭ୍କେ ଆମେ କ୍ଲିକ୍ କରିଦେମା। ତ ଇ ଭିଡ଼ିଓଟା ଆମରଟା କାଣା ହେଇଯିବା, ସେଭ୍ ହେଇଯିବା। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆଶା କରୁଛେଁ ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କରିଦଉନ୍ ଆର୍ ଚ୍ୟାନେଲ୍ରେ ନୂଆ ହେଇକରି ଆସିଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ଘଣ୍ଟି ବଟନ୍କେ ଅଲ୍ ନ ରଖିନଉନ୍। ତ ଦେଖା ହେମା ଆର୍ ଗୁଟେ ନୂଆ ଭିଡ଼ିଓରେ। ତ ରହୁଛେଁ, ଧନ୍ୟବାଦ।